ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ମତେ ଟିକେ ଆଜି କାଶ ହେଇଯାଇଛେ ତ, ହେଥିର୍ ଲାଗି ଟିକେ ଖାଇବାର୍ ଲାଗି ଭଲ୍ ନାଇଁ ଲାଗବାର୍। ଫିର୍ ଭି ଆପଣମାନେ ଭିଡିଓକେ ସ୍କିପ୍ ନାଇଁ କରିବେ, ଭିଡିଓଟା ଦେଖତେ ରହୁନ୍। କେ ମୁଇଁ ଗୁଟେ ନୂଆ ଜାଗାଟେ ଦେଖାମି। ଆମେମାନେ ଗଡ଼ପାସନୁ ବାହାରିଛୁ, ଏସେନ୍ ବାଟେ ଅଛୁ, ମସ୍ତି କରି କରି ଯାଉଛୁନ୍। ଛୁଆମାନକେ ତ ବେଶୀ ଖୁସି ଲାଗଲେ, କାହିଁ ଗୋଟେ ଜାଗା। ଆମର୍ ପ୍ରୋଗ୍ରାମ ନାଇଁ ଥିଲା, ସଡନ ପ୍ରୋଗ୍ରାମଟେ କଲୁ ଆଉ ବାହାରଲୁ। ବାପାର ଆଜି ବଡ଼ଗାଁ ପ୍ରୋଗ୍ରାମ ଥିଲା। ତାକର କ୍ୟାନସେଲ ହେଲା ବେଲେ ମୁଇଁ କହେ, ବାପା, ମତେ ଆଜି ଟିକେ କେନେ ଭଲ୍ ମନ୍ଦିର ଏତେ ଗୁଟେ ଅଛେ, ନେଇକିରା ଚାଲ। ଆମେ ଶ୍ରାବଣ ମାସ ଆଜି ସୋମବାର ଦିନ ସମସ୍ତେ ଭଗବାନକେ ଦର୍ଶନ ଲାଗି ଆଉଛନ୍ ବେଲେ ମୁଇଁ ହେଲେ ଦର୍ଶନ କରି ଆସ୍ମି। ଆଉ ବାପାକେ ଚାଲ ଚାଲ କହି ସାଙ୍ଗରେ ମୋର୍ ମା, ଛୋଟ ବାବୁ, ମାଇ, ଖୁସି, ନିଶାନ ଦାଦା ସମସ୍ତେ ମିଶିକରି ତା ବାପା କେନେ ନେବେ ଏଖେନ୍ ଯିବ ନିଆବତନ୍। ଦେଖୁନ୍, ଦେଖାଯାଉ କେନ ନଉଛନ୍। ଆଉ ଗୁଟେ ମନ୍ଦିରକେ ଯାଉଛୁ ଚାରିପାଲି। ଆଜି ସୋମବାର ଏଟା, ହେଥିର୍ ଲାଗି ବାପା ନମ୍ବିର ଲେଖା। ଗାଡ଼ି ରୋକଲୁ ନାଇଁ କହ। ଏଇଟା ଆମେ ପହଞ୍ଚା ପହଞ୍ଚି ହେଇଗଲୁ। ଏଖେନ୍ ଜଣା ପଡ଼ଲା ଯେ ଚଢ଼େଶ୍ୱର ମନ୍ଦିରକେ ଦର୍ଶନ କରି ନଉଛନ୍। ଦେଖ, ଏଇଟା ମୁଇଁ, ମନି ତ ମୋର୍ ହାତ ପକଡ଼ିକିନା ମାମା ମାନେ ପଛେ ପଛେ ଯାଉଛନ୍। ଦେଖ କେତେ ଭିଡ଼ ଅଛନ୍। ମନ୍ଦିର ବହୁତ ଜ୍ୟାଦା ଭିଡ଼ରେ ଅଛେ ତ, ହେଥିଲାଗି ଆମେ ଗାଡ଼ି ପାର୍କିଂରେ ରଖିକିନା ଆଇଲୁ। ଚାଲି ଚାଲି ବହୁତ ଗରମ ବାହାରି ଯାଉଛେ ସବକର୍ ଖରା ଲାଗି। ହ୍ୟାଲୋ ଫ୍ରେଣ୍ଡସ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ ଫିର୍ ସେ ମୁଇଁ ଆସୁଛେ। ଝର୍ ଖରା ହଉଛେ ତ, ସେଥିର୍ଲାଗି ବାବୁକେ ଢାବିକିନା ନଉଛନ୍। ଦେଖୁନ୍ ଆଗେ ମନ୍ଦିରର ଗେଟ୍ ଦିଖଲାନ। ଜୋର୍ ଭିଡ଼ ଲାଗି ହେଇଛେ, ଦୁକାନ ବଜାର ଭରିକିନା ହେଇଛେ, ମେଲା ଲାଗିଛେ। ଦେଖ, ଦେଖ, ଏଇଟା ମନ୍ଦିରର ଗେଟ୍ ଦେଖ। ପହଞ୍ଚି ଗଲୁ ଆମେ ମନ୍ଦିର ପାଖେ। ଏବେ ଆମେ ମଜାପଡ଼ା ମେଢ଼େଶ୍ୱର ମନ୍ଦିରକେ ସମସ୍ତେ ପହଞ୍ଚି ଯାଇଛୁ। ଦେଖି ପାରୁଥିବେ, ହଜାର ହଜାର ଭକ୍ତ ବାବାଙ୍କର ଦର୍ଶନ ଲାଗି ଯାଉଛନ୍। ବାବା ମେଢ଼େଶ୍ୱର ମନ୍ଦିରଟା ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର ମଜାପଡ଼ା ଗାଁରେ ଅଛେ। ଏ ମନ୍ଦିରକେ ଶ୍ରାବଣ ମାସ ଶିବରାତ୍ରି ବେଲେ ହଜାର ହଜାର ନିଜର ମନୋକାମନା ଲାଗି ଏନକେ ଆଏସନ୍। ଜୟ ମେଢ଼େଶ୍ୱର। ସମସ୍ତ ଶିବ ଭକ୍ତ, ଶିବପ୍ରେମୀ, ଆଖପାଖ ଦୂର ଦୂରାନ୍ତରୁ ଆସିଥିବା ସମସ୍ତ ଭକ୍ତବୃନ୍ଦ, ସମସ୍ତଙ୍କୁ ଆମ ମେଢ଼େଶ୍ୱର ଶିବ ସମିତି ତରଫରୁ प्रजापति प्रजापति स्वाहा। हरि ओं स्तोत्रं प्रपद्ये। वाग्गजं सजमाय प्राणापानौ तन्मे छिद्रं चक्षुषो हृदयस्य मनसः पाति तृणां बृहस्पतिर्मे दधातु। तन्नो भवतु भुवनसजस्पति। ଦର୍ଶନ କରି ସାରିଲି। ମୁଇଁ ବି ପୂଜା ପାଠ କରଲି। ମୋର୍ ଭିଉଅର୍ସ ମାନକର୍ ସୁଖ ଶାନ୍ତି ଲାଗି ମୁଇଁ ମେଢ଼େଶ୍ୱର ବାବା ପାଖରେ ମୋର୍ ପ୍ରାର୍ଥନା ରହେଲା। ବାବା ମେଢ଼େଶ୍ୱର ଦର୍ଶନ ହେଇଗଲା, ସବୁ ଠିକ୍ ଠାକ୍ ଥିଲା। ମୁଇଁ ବାପାକେ କହୁଥିଲି, ମତେ ଟିକେ ଦୋଲିରେ ଖେଲାବ ହେଲେ। ବାହାରଲା ପରେ ବାପା ମୋର୍ କଥା ବୁଝି ନି ପାରଲେ, ଆଉ ସେଟା ହେଲେ ମୁଇଁ ଆଉ ନି କହିଲି। ମୋର୍ ମୁଡ୍ ଅଫ୍ ହେଇଗଲା। ଆମେ ଆଉ ଘରକେ ପଲେଇ ଆସ୍ଲୁ। ଆଜିର ଏ ଭିଡିଓଟା ଯଦି ଆପଣମାନକେ ଭଲ୍ ଲାଗଲା, ନିଶ୍ଚିତ ଭାବରେ ସବସ୍କ୍ରାଇବ୍ ଟେ କରିଦେବ ଆଉ ଲାଇକ୍ ଟେ କରିଦେବ।